Everyone, happy Holi, happy Holi. ଅଭିରାମ, କାଣା କରୁଛ? ଚାଲ, ଚାଲ, ହାପି ହୋଲି। ନା, ଅଭିନବ। ହୋଲି। ହାପି ହୋଲି। କିଏ ଏଇଟା? ଇଶୁ ମ୍ୟାଡାମ। ତ ଆମେ ମାନେ ହାପି ହୋଲି ମା। ହାପି ହୋଲି। ମିଠା ଖୁଆମା କେଁ ତମକୁ? ନାଇଁ ମା। ହେଁ? ଜୁହାର, ଆପଣ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ସର୍ଟସରେ, ମାନେ ମୋର୍ ଇଜିର ଦୁନିଆ, ଇଜିଜ୍ ୱାର୍ଲଡରେ। ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍ ମୋର୍ ଚ୍ୟାନେଲ୍କେ, କେଁ ଯେ କି ମୁଇଁ ଏଟା ଗୋଟେ ନୂଆ ଚ୍ୟାନେଲ୍ ଖୋଲିଛେଁ। ଆଉ ଚାଲୁନ୍, ହୋଲି କେନ୍ତା କିନା ଆମେ ସେଲିବ୍ରେଟ୍ କଲୁ, ମୁଇଁ ବତାମି ଆପଣମାନକେ। ଆଚ୍ଛା, ଆମର କୌଣସି ପ୍ଲାନ୍ ନାଇଁ ଥାଇ କି ଆମେ ହୋଲି ସେଲିବ୍ରେଟ୍ କରମୁ ବୋଲିକିନା, ବଟ୍ ଅଭିନବ ସକାଲୁ ଟିକେ ବାହାରକେ ଯାଇକିନା ଆସି ସାରିଥିଲେ। ଆଣ୍ଡ ୟେସ୍, ଇଶୁ ଲାଷ୍ଟ 2 ଇୟର୍ସ ହେଲାନ, ମାନେ ଆମେ ସଭେ ଚେନ୍ନାଇରେ ହିଁ ରହୁଥିଲୁ ଆଣ୍ଡ ମୁଇଁ ସୁଟ୍ରେ ବି, ତ ଆମେ ମାନେ ହୋଲି ସେଲିବ୍ରେଟ୍ କରି ହିଁ ନାଇଁ। ଆଚ୍ଛା, ମୋର୍ ଭାଞ୍ଜି ମାନେ ବି ଆସିଛନ୍, ତ ଆମେ ମାନେ ଘରୁ ଟିକେ ବାହାରି ଗଲୁ। ସବକରି ଫାର୍ଷ୍ଟ ଆମେ ଗଲୁ ମଣ୍ଡପକେ, ସେନ ଟିକେ ଡାନ୍ସ ୱାନ୍ସ ହେଲା। ତାପରେ ଇଶୁ ଗଲା ତାର୍ ସାଙ୍ଗମାନଙ୍କର, ମାନେ ତାର୍ ଦିଦିମାନଙ୍କର ସାଙ୍ଗେ ଖେଲଲା। ବଡ଼ମାନେ କେହି ନାଇଁ ଖେଲି, ସତ୍ କଥା ଏ, ସେ ଛୁଆ ଛୁଆ ମାନେ ଖେଲଲେ, ଆଉ ଛୁଆମାନକେ ଅଟକେଇ ବି ନାଇଁ ହୁଏ। ତାପରେ ଦେଖୁନ୍ ମୋର୍ ଚେହେରା ତ ମୁଇଁ ଯେନ୍ତା ଦେଖଲି, ମୁଇଁ ତ ଡରିଗଲି ହୋ, ମୁଇଁ କାଣା ଭୟଙ୍କର ଦେଖା ଯାଉଥିଲି। ଆଉ ଇନ ନା ମାହୋଲଟା ବଢ଼ିଆ ଥିସି, ରାସ୍ତା ରାସ୍ତାରେ ନା ଛୁଆମାନେ ପାଣି ପିଚକାରୀ ମାନେ ସବୁ ଧରିଥିସନ୍, ତ ବାସ୍ ମତେ ଇଶୁ ଆଉ ତାର୍ ବାପାକେ ତ ପୁରା ଗିଲା କରିଦେଇଥିଲେ। ଓକେ, ତ ମୋର୍ ନଣନ୍ଦ ଘରେ ଆମେ ଖାଏଲୁ ରସମଲାଇ, ଇଶୁ ଖାଏଲା, ତାର୍ ବାପା ମାଲପୁଆ ଖାଏଲେ, ତାର୍ ସାଙ୍ଗେ ପୁରୀ କଟଲ କି ସବଜି ଖାଇଥିଲେ। ଆଉ ଧୁସ୍କାଟା ହଉଛେ ଇନ ବିହାରୀ ମାନଙ୍କର ଟ୍ରେଡିସନାଲ ଫୁଡ୍ ଏ, ତାର୍ ସାଙ୍ଗେ ପକୋଡ଼ି, ଦହି ବରା ଆଣ୍ଡ ନନଭେଜ୍ ବି ହେଇଥିସି, ମଟନ୍ ହେଇଥିସି। ତ ଇଶୁ ଟିକେ ଖାଏଲା ଆଉ ତାର୍ ବାପା ଟିକେ ଖାଏଲେ ସେନ। ମୁଇଁ ଟିକେ ପକୋଡ଼ି ଖାଇଲି ଆଉ ଟିକେ ଧୁସ୍କା ଟ୍ରାଏ କଲି, ମତେ ଭଲ୍ ଲାଗ୍ସି। ଆଉ ଟମାଟର ଖଟା ଥିଲା। ଏନ୍ତା ଖାନା ପିନା, ମିଠା ମୁଠି ବହୁତ ଜଣଙ୍କର ଘରେ ଆମେ ଟିକେ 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 ଟଚ୍ କଲୁ। କହିଲୁ, ଆଚ୍ଛା, ଠିକ୍ ଅଛି, କମ୍ ସେ କମ୍ ଦେଖା ତ କରିଦମା ଇ ବାହାନାରେ। ହୋଲିରେ ନା ରଙ୍ଗ ଖେଲ କି ନାଇଁ ଖେଲ, ଅବିରଟା ଟିକେ ଲଗାଅ, ବଟ୍ ସବକର୍ ସାଙ୍ଗେ ଟିକେ ଟିକେ ଦେଖା କଲେ ଭଲ୍ ବି ଲାଗ୍ସି। ତ ଆମେ ମାନେ ବି ହେନ୍ତା ଟିକେ ଟିକେ ଦେଖା କଲୁ। ଆଉ ଇନ ମୁଇଁ କିଛି ଭିଡ଼ିଓଜ୍ ନଉଥିଲି। ତାପରେ ମୋର୍ ଫ୍ରେଣ୍ଡ ଘରକେ ଗଲୁ, ତଲେ ତାଙ୍କେ ଡାକଲୁ, ତାଙ୍କୁ ବି ଟିକେ ରଙ୍ଗ, ମାନେ ଅଲରେଡ଼ି ସଭେ ଗାଧି ସାରିଥିଲେ ନ, ଅଲମୋଷ୍ଟ ଇଟା 1 ବାଜି ଯାଇଥିଲା। ବାକି ଫେର୍ ବି ମୁଇଁ କହିଲି, ନି, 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 ଆସ, ତଲକେ ଆସ, ଆମେ ଟିକେ ତମକୁ ରଙ୍ଗ ଲଗାମୁ। ଲଗାଲା ପରେ ଇନ ଦହି ସରବତ ପିଇଲୁ ଆଉ ଟିକେ ପିଠା ଖାଇଲୁ। ବାସ୍, ଆମର୍ ହୋଲିଟା ତ କିଛି ଏନ୍ତି ଗଲା। ଆପଣମାନଙ୍କର କେନ୍ତି ଗଲା? ଫ୍ୟାମିଲି ସାଙ୍ଗେ ରହୁନ୍ ଆଉ ସଭେ ସେଫ୍ ରହୁନ୍। Bye bye.